ବା, ଛୁଆ ଛୁଇ କରି ତାକେ ଜନମ୍ ହେଇଯିବା ରେ। ହସ୍ପିଟାଲ ଛୁଆଲି ମାହାଜି ଏତେ ନି ରଡୁଥିବା, ମା କସମ। क्या हुआ? क्या हुआ ବୋଲସୁ କର ମୋର କୁକୁରା ଟୁଇ। ଇବା। ମାମୁ ଗୋ। ଓ। କୁକୁରା ଫେନ୍ କାଣା ସେଟା? କୁକୁରା ଟାଇଟିଲ ହେଟା ହେଇଥିବା, ନାଇଁ କି ନି? ହେଟା ଗୋ। କୁକୁରା ଟାଇଟିଲ ସେଟା। ତାର ଟାଇଟିଲ ହେଟା। ହେନ୍ତା କାଁ? ଯେ କାଁ ହେଲା ଯେ ପଛାଡୁ ଡାକସ ମତେ? ପଛାଡୁ ମତେ ଅଏନ୍ ଲାଗ୍ସି ରେ ମା। ଇ ମୋର୍ ଲାଲ୍ ଲିପଷ୍ଟିକ୍ ମିଟି ଗଲା, କଲା କଲା ଲିପଷ୍ଟିକ୍ ହେଲେ ଏଇ ଯାସି, ପଛାଡୁ ନି ଡାକବ ତ। ହେ ଲିପଷ୍ଟିକ୍ ଟା ଚିନ୍ତା ନାଇଁ କରବୁ। କାଣା ସେ? ମୁଇଁ ଦୁକାନ ଖୁଲିଛେଁ। ସତେ କାଁ? ଗୁଟା ଗୁଟା କରି ଦେମି। ଯେ ନା ଗୋ ମାମୁ। ଓ। ତମେ ହେତି ଲାଗି ସବୁ ଲାଲେ ଲାଲ୍ ବଲ। ଦେଖୁଛୁ କି ନା, ଲାଲେ ଲାଲ୍। ଆଁ? ତମେ ପରେ କେନ୍ ଗାଦିକେ ପରେ ଯାଇଥିଲ ପରେ? ମୁଇଁ? କେନ୍ ଗାଦିକେ? ସେ କାଁ ଗାଦି ମା, ଜୁନ୍ଦା ଗାଦି ପରେ ଯାଇଥିଲ। ମୁଇଁ ହେନକେ ନି ଯାଏ ରେ ପୁତା। ମୁଇଁ ଇଟା କେନ୍ ଜୁନ୍ଦା ଗାଡ଼ିର୍ ବାବାଟେ ଗାଡ଼ି କି ଗାଦି ଯେ ମା, ବାବା ଇଟା ପରେ ଆଇଲା କାଁ ବୋଲିକି ମୁଇଁ ଡରି କରି ହେତେ ଦୂର ପଲଉଥିଲି। ଏ ମାମୁ, ସେ ଢୁସୁ ବାବା ଗୋ। ହାଁ? ଢୁସୁ ବାବା। ମାମୁ ଗୋ। ନକଲି ବାବା ଗୋ। ନକଲିଟା? ମୁଇଁ ରାତି କରସି ଆର୍ ଦିନେ ଚେସ୍ସି। ହେନ୍ତା କାଁ? ହଁ, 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 ହଁ। ବଲେ ତମର ନାଇଟ୍ ଡ୍ୟୁଟି? ହଏ। ହଏ, ଠିକ୍ କହୁଛ। ମୁଇଁ ରାତି ଦିନେ ଖରା ଖୁରି ହେଲେ ତମର ମୁହଁ କାନ ଶୁଖିଯିବା, ନାଇଁ କି? ଶୁଖିଯିବା, ରାତି ହେଥିଲାଗି କରସିନି। ଯେ କାହିଁ ଆଇଥିଲ? ମୁଇଁ ତ ପୂଜା କରି ଆଇଥିନି। ପୂଜା କରି ଆଇଥିଲ? ହଏ, ହେ ତମର ମନ୍ଦିର କେ। କେନ୍ ମନ୍ଦିର କେ? ହେ ମନ୍ଦିର କେ। କେନ୍ଟା ଯେ ସେଟା? ସେଟା ଆର୍ କାଣା କହେମି ମା, ସେ ମନ୍ଦିର ଦିଶବାର୍ ନି। ଯେ ମହାପୁରୁଷ ଶୁନଲେ? ହଁ, ମତେ ତ ହେନ୍ତା ଲାଗଲା। କେନ୍ତା ଲାଗଲା? ଶୁନଲା ଶୁନଲା ଏନ୍ତା ଲାଗଲା। ମତେ ନାଇଁ ଶୁନଲା ଶୁନଲା ଭଲିଆ ଲାଗୁଛେ। ହଁ? ନାଇଁ ଶୁନବାର୍। ମାମୁ ଗୋ। ଓ। ଇ ଟୁ ସାଇଡ୍ ବାଲଟା କଟେଇଥିତ ବେଲେ ଠିକ୍ ସୁବିଧା। ଆର୍ ଦେଖ। ଦେଖୁଛୁ, କାନ୍ ଦୁଇଟା ପୁରା ଦିଶୁଛେ। ହଏ ବାବୁ, ହେନ୍ତା ଆଁଖ୍ ମୁଜା ମୁଜି ନାଇଁ କରବୁ ନା। ଏ ମା, ଟାଇମ୍ ସକ୍ ଫୁଟା। ଏ ମା, ଟାଇମ୍ କେ ଦେଖ। ହଏ, ଟାଇମ୍ କେ ଦେଖ ଭାଇ, ଆଁଖୁ କି ନାଇଁ ଏନ୍ତା ଏନ୍ତା କରବ ଭାଇ। ଯେ ଯିବାଟା ଯିବ। ହଁ। ତମର ସେଟା ଖା ଦରକାର। ମାମୁ ଗୋ। ଓ। ସେଟା ବଏଲେ କାଣା? ତମର ଉମ୍ହେଇ ଖା ଦେବ କାଁ ତାପି ଉড়ଛେ। ଇ ଉମ୍ହେଇ ବଏଲେ କାଣା ତୁଇ ଗାରସ, କେନ୍ ଗାଁର ଲୁକ୍ ବୋଲୁଛେ ମୁଇଁ? ମୁଇଁ? ହଏ। ଉଷ୍ମା ସୁ ଗାଁ ସୁ ସାମ ସୁ ନା ନା। ତମେ ତ ଇମାନଙ୍କର କଥା କଥି ବୁଝିଛ ରେ ପିଲେ? ଆମେ ବୁଝଛୁ ନା ଅସଡୁ। ବୁଝୁଛ? ଏ ମା, ଯିବାଟା ଯିବୁ, ତୋର ନାଁର କାଁ ଟିକେ କହବୁ ଦେ। ବଏଲେ ମୋର୍ ନାଁ କାଁ କହେଲେ ନାଇଁ ଛାଡ଼ବ କାଁ? ଏ ମା, ଏ ବୁଆ, ଏ ବୁଆ। କାଁ ହଉଛେ ରେ? ଭିରକି ଯାଉଛେ ହୋ। ଆଁ? ଏ ମା, ହେନା ଠଟେ ନେ ହୋ ପୁତା। ହେ, ଇ ବମ୍ କେ ନାଇଁ ଆନବୁ ବସିଙ୍ଗା ତତେ ମୁଇଁ। ଇ ମୋର୍ ବମ୍ କେ ଦେଖିକି ଡରୁଛୁ କାଁ? ହଏ। ଏକ, ଦୁଇ, ତିନ୍। ଏ ମା, ଯିବାଟା ଯିବୁ, ତୋର ନାଁ କାଁ ଟିକେ କହର୍ ଯିବୁ। ବଏଲେ ମୋର୍ ନାଁ କାଁ କହେଲେ ନାଇଁ ଛାଡ଼ବ ମତେ? ହଏ ଗୋ। ହାଁ? ପୁରା। ହେ ମାମୁ। ଓ। ଏ ଶୁନ୍, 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 ନାଁଟା ମୋର। ମା, ଶୁନ୍, ଶୁନ୍ ବୋଲୁଛି, ଶୁନି ଆଉଛେ ନା ପୁତା। ମାମୁ ଗୋ। ଓ। ମୁଇଁ ଶୁନ୍ ବଏନି। ଶୁନ୍ ବଏନ? ହଏ। ହେତିଲା ତ ଶୁଙ୍ଗି ଆଉଛେ କେନ୍ତା କେନ୍ତା ହେଇଛେ ବୋଲି। ଶୁନ୍ ବଏନି ରେ ଗାଡ଼ସୁଆ। ଓ। ଏ ମାମୁ ଗୋ। ଓ। ଏ ଶୁନ୍, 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 ନାଁଟା ମୋର। ଇ ବାଇ ତ ମାକଡ଼ କୁକୁରା ଏନ୍ତା ରଡ଼ଲା ନ। ମାକଡ଼ ବରସୁ କାଁ କେ? ଏ ପିଲେ, ମୁଇଁ ରଡ଼ବାର କଥା କେନ୍ତା ରଡ଼ଲା? ଖାଲି ଆଡୁ ଖାଲି ଇନ୍ତା କରିଦି ବୋଲେ ସେ କାଣା ହେଇଯାଇଛି କା? ହେନ୍ତା। ଏ ଶୁନ୍, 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 ନାଁଟା ମୋର। ଏ ଶୁନ୍, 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 ଗାଁଟା ମୋର। ଇ ନାଁ ଗାଁ ମାମୁ କେତେ ପଚାର। ଏ, ଇଟା କୁକୁରା ଭାଇ ଅଣ୍ଡା ଦେବା, ମୁଇଁ ଅଲଗା ଅଲଗା ସଜେଇ ଯାସି। ଇଟା ତୁଇ ହତା କୁକୁରା ଭାଲ ଭାବୁଛୁ ଭାଲ? କାଁ କୁକୁରା ସେ? ଇଟା ଦେଶୀ ଗଞ୍ଜା। ହେନ୍ତା କାଁ? କ, କ, କ। ଏ ଶୁନ୍, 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 ନାଁଟା ମୋର। ଏ ଶୁନ୍, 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 ନାଁଟା ମୋର। ଏ ଶୁନ୍, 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 ନାଁଟା ମୋର। ଶୁନ୍, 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 ନାଁଟା ମୋର। ଇ ନାଁ ଗାଁ ମାମୁ କେତେ ପଚାର। ଏ ଶୁଣ ମାମୁ ଗୋ ମୋର, ବାଣୀ ନାଁଟା ମୋର। ଶୁଣ ମାମୁ ଗୋ ମୋର, ବାଣୀ। चाहत चली और पीछे पीछे तू चल पड़ा बोल। पीछे पीछे जाता तो अच्छा लगता है। जे मामू गो। बोले आगे आगे चाहत चली और पीछे पीछे तू चल पड़ा बोल। हाँ? କାଣା କାଣା ବୋଲୁଛୁ ଗୋ ତୁଇ ଇଟା? ସେନ ମାନେ ଖେନେ ମାନେ ତୁଇ ହେନ୍ତା କଥା ପରେ ବୁଝୁଛୁ? ଘରେ ମେସେଇ ତେରେ ମେସେଇ ଦେମି କେ ତୋର ଘରେ ମେସେଇ ଯିବୁ। ମତେ ତୁଇ ଚିର୍ ମେସେଇ ନାଇଁ ଜାନେ ରେ ମା। ମାମୁ ଗୋ। ଇ କଥା ଲାଗି ଟ୍ରେନିଂ ଆଇମି 2 ହପ୍ତା ବାବୁ ତାନ୍ ନିକେ ମୁଇଁ। 2 ହପ୍ତା ନି ଆବୁ ରେ ମା, 2 ଦିନ ଖାଲି ଆସବୁ। ସତେ? 2 ଦିନ ଆସବୁ ଖାଲି। ନାଇଟ୍ ଡେ, ନାଇଟ୍ ଡେ। ହେ ମାମୁ ଗୋ। ଓ ଭାଞ୍ଜି ଗୋ। ଇ ମୋର୍ ମା ଜଟିଲା, ମୋର୍ ନା କୁଟିଲା। ନମସ୍କାର ମା। ମାମୁ ଗୋ। ଉଆଁସିନେ ଗୋ ମାମୁ, ମୋର୍ ତ ଜନମ ହେଲା। ଇ ଟୁଣହିଟା ରେ। ଇ ଟୁଣହିଟା, ଏ ମା, ପାସ୍କେ ନି ଆସବୁ। ହେଥିର୍ ଲାଗି ତ ରାତି ଆଇଛେ ନା। ପୁରା ଚୁହି ଦେଲା। ମାମୁ ଗୋ, ତୁଇ ବନ୍ କାଲି ଧାରଣ ହେଲୁ ନ ଇଟା? ମୁଇଁ କାଲି ଧାରଣ ହେଲି ନ ଯେ ହେଥିର୍ ଲାଗି ଚାକ୍ସିଙ୍ଗା କରୁଛେ। ସତେ? ହଏ। ଇ ମୋର୍ ମା ଜଟିଲା, ଇ ମୋର୍ ନା କୁଟିଲା। କୁଟି ଦେ। ଉଆଁସିନେ ଗୋ ମାମୁ, ମୋର୍ ତ ଜନମ ହେଲା। ତତେ ଭଲ୍ ଦିନଟାକେ ଜନମ କରିଛନ୍ ରେ ମା। ବା, ମୋର୍ ମା ପ୍ରେଗନେଣ୍ଟ ଥିଲା ଯେ ମୁଇଁ କାଁ କରମି ରେ ଗାର୍ ସରପ? ଆରେ କିଏ ବୋଲୁଛୁ ଯେ? କିଏ ସେ? ଏ ମାମୁ ଗୋ।